ହ୍ୟାଲୋ ଫ୍ରେଣ୍ଡ ମାନେ, ନମସ୍କାର। କେନ୍ତା ଅଛନ୍ ଆପଣ ମାନେ? ଆଶା କରୁଛେଁ ବହୁତ ଭଲସେ ଥିବେ ଆଉ ମୁଇଁ ବି ଭଲସେ ଅଛେଁ। ଆଉ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଲିପା ସମ୍ବଲପୁରୀ ବ୍ଲଗ୍ କେ। ତ ଦେଖୁନ୍, ଇଟା ଥିଲା ମଙ୍ଗଳବାର ଆଉ ମୁଇଁ ରାନ୍ଧିଥିଲି ଇଟା ମାଛ। ବାପା ଆନିଥିଲେ ଅଧା କେଜି ମାଛ ବଜାରରୁ, ତ ଇଟା ମୁଇଁ ଛାନିଦେଲି ପହେଲା। ଆଉ ଇଟା ରାନ୍ଧୁଛେଁ। ବାପା ମାଛ, ମାନେ ଚିକେନ ଅପେକ୍ଷା ମାଛକେ ବହୁତ ପସନ୍ଦ କରସନ୍, ତ ବଜାର ଥିଲା ଆମର୍ ମଙ୍ଗଳବାର ଦିନେ, ବେଲେ ଇଟା ମାଛ ଆନିଥିଲେ, ବେଲେ ମୁଇଁ ଇଟା ଫ୍ରାଏ କରୁଛେଁ। ଆପଣ ମାନେ କେନ୍ତା ରାନ୍ଧସନ୍ ମାଛଟା ଯେ ମତେ କମେଣ୍ଟରେ ବତାବେ। ଆଉ ମୁଇଁ ଇଟା ମୋର୍ ପ୍ରୋସେସରେ ରାନ୍ଧୁଛେଁ। ତ ଦେଖୁଁ ଇଟା କେନ୍ତା ବନବା ଯେ, ଭିଡିଓଟା ଏଣ୍ଡ ତକ୍ ଦେଖୁଁ। ତ ଇଟା ଅଧା କେଜି ଆନିଥିଲେ, ବାକି ନା ଇଟା ମାଛଟା ଟିକେ ଭଲସେ, ମାନେ ମିକ୍ସ ଥିଲା କତ, ସବୁଟା ଟିକେ ଟିକେ ଥିଲା, ବେଶୀ ନି ଥାଇ, ଅଧା କେଜି ଥିଲା। ବେଲେ ମାଛ୍ ଥି ମୁଇଁ ଆଲୁ ବି ଟିକେ ମିଶେଇ ଦେଇଛେଁ। ଏଟା ଛାନି ଛୁନା ସାରଲି, ଦେଖୁନ୍। ଆଉ ଏଟା ମୁଇଁ ରିଫାଇନ ତେଲରେ ଛାନୁଛେଁ। ତାର୍ ପରେ ମୁଇଁ ଆଲୁକେ କାଟି କରି ରଖିଥିଲି, ଏଟା ଛାନିଦେଲି। ଆଲୁ ଛାନି ସାରଲା ପରେ ତାର୍ ପରେ ମୁଇଁ କଢ଼େଇ ଗୁଟେ ବସାଲି ଆଉ ମାଛ୍‌କେ ଏଟା କାଢ଼ି ଦେଇଛେଁ ମୁଇଁ ଅଲଗା ଥାଲି ଗୁଟେରେ। ତାପରେ କଢ଼େଇଟେ ବସାଲି ଅଲଗା କଢ଼େଇରେ। ଆଉ ଏଟା ସରସୋ ତେଲ୍ ଦଉଛେଁ ମୁଇଁ ମାଛ ରାନ୍ଧବାର୍ ଲାଗି। ତାର୍ ପରେ ମୁଇଁ ଦେଇଦେଲି ଏଟା ତେଜ୍ ପତର୍ ଦୁଇଟା, ଟିକେ ଭାଜିଦେଲି ଆଉ ତାର୍ ପରେ ପିଆଜକେ ମୁଇଁ ଦେଇଦେଲି। ପିଆଜଟା ଫ୍ରାଏ କଲି ଟିକେ ଲାଲ୍ ହେବା ଯାକର୍। ତାର୍ ପରେ ମୁଇଁ ସେଥି ମସଲା ଏଟା ଭାଜୁଛେଁ, ଦେଇଦେଲି ମସଲାକେ। ଆଉ ମସଲା ଥି ମୁଇଁ ସେର୍ସୋ, ଲେସୁନ୍, ମିର୍ଚା, ଅଦା ଦେଇଥିଲି ଆଉ ଜିରା ଟିକେ ଦେଇଥିଲି। ତ ମସଲାକେ ମୁଇଁ କଷିଦେଲି ଭଲ୍ ଭାବେ। ତାପରେ ଟିକେ ଢାଙ୍କିଦେଲି ମସଲାକେ ସିଝବା ବୋଲି। ମଝିଥି ତାର୍ ପରେ ଟିକେ ମୁଇଁ ଦେଖଲି ମସଲାଟା ସିଝଲାନ କି ନୁହେଁ ବୋଲି। ଆଉ ଏଟା ମୁଇଁ ନୁନ୍ ଆଉ ହଲ୍ଦିକେ ଯେତେ ଦରକାର ସେତେ ଦେଇଦେଲି। ଆଉ ଏଥି ମୁଇଁ ଗ୍ରାଇଣ୍ଡିଙ୍ଗ କରିଥିଲି ଦୁଇଟା ପାତଲଘଣ୍ଟା, ତ ସେଟାକେ ବି ଦେଇ ଦେଇଛେଁ ମସଲା ଥି। ସବୁଟା ଭାଜି ହେଇ ସାରଲା ପରେ ମୁଇଁ ସେଥି ପାଏନ୍ ଟିକେ ଦେଇଦେଲି। ତାର୍ ପରେ ଢାକିଦେଲି ବଲକିବାର୍ ଯାକର୍। ବଲକିଲା ପରେ ମୁଇଁ ମାଛ୍‌କେ ଛାଡ଼ବି। ଦେଖୁନ୍, ଇଟା ପାଏନ୍ ବଲକି ଗଲାନ। ତାର୍ ପରେ ମୁଇଁ ଢାଲିଦେବି ଏଥି ମାଛ୍‌କେ ଆଉ ଆଲୁକେ। ତ ଇଟା ବଲକି ଗଲା ପରେ, 5-10 ମିନିଟ୍ ବଲକିଲା ପରେ ଆମେ ବାହାର୍ କରିଦେମା। ଆଉ ଏଥି ମୁଇଁ ଆମଚୁର୍ ଟିକେ ବି ଦେଇଛେଁ, ଆମଚୁର୍ ତିନ୍ ଚାର୍ ପିସ୍ ଦେଇଛେଁ। ମାନେ ଆଇସା ଅଂଶଟା ମରବା ବୋଲିକରି ଆମଚୁର୍ ଟିକେ ବି ଦେଇଛେଁ। ତ ଦେଖୁନ୍, ଇଟା 5-10 ମିନିଟ୍ ପରେ ଆମେ ଦେଖମା ହେଲାନ କି ନୁହେଁ ଯେ। ତ ଚେକ୍ କରବି ମୁଇଁ ଏଛେନ୍ ହେଲାନ କି ନୁହେଁ ଯେ। ତ ଇଟା ହେଇଗଲା ଆମର୍ ମାଛ, ମାନେ ମୋର୍ ମାଛ। ତ ମୁଇଁ ଏନ୍ତା ରାନ୍ଧସି ମାଛକେ। କେନ୍ତା ଲାଗଲା ଯେ ବତାବେ ମୋର୍ ମାଛ ରନ୍ଧା, ଆଉ କମେଣ୍ଟରେ କହେବେ। ତ ରହୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଯଦି ଭିଡିଓଟା ଭଲ୍ ଲାଗଲା ହେଲେ ଲାଇକ୍ କରବେ, କମେଣ୍ଟ କରବେ, ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରବେ। ଦେଖୁନ୍, ଇଟା ପୁରା ହେଇଗଲାନ। ତାପରେ ମୁଇଁ ଇଟା ସରଲା ପରେ ମୁଇଁ ଇଟା ତାର୍ ବାପା, ବାବୁର୍ ବାପାକେ ବାଢ଼ି ଦେଇଥିଲି ଭାତ୍, ମାଛ୍ ଆଉ ଖଡ଼ା ତୁନ୍ ଆଉ ଶାଗ୍।